ବହୁତ ଗରମ। Hello friends, good morning, Radhe Radhe. ମୁଇଁ ମୀନା ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଦୀପ ପ୍ରଧାନ ସମ୍ବଲପୁରୀ ବ୍ଲଗ୍‌କେ। ମୋର୍ ଭିଡିଓକେ ଯେନ୍ ମାନେ ନୂଆ ଦେଖୁଛନ୍, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ଭିଡିଓ ଭଲ୍ ଲାଗଲେ ଲାଇକ୍ ଗୁଟେ ବି କରିଦେବେ, ଆଉ ଦେଖିଦେବେ। ଏଟା ଦାଏଲ୍ ବସେଇଛେଁ, କାନ୍ଦୁଲ ଦାଏଲ୍। ଆରୁ ଏଟା ଭଜା ଭଜି ଗୁଟା ଭାଜି ଦେମି। ଏଟା ଆଲୁ ଆରୁ ବିନ୍ସ କାଟିକି ରଖିଛେଁ, ଭାଜି ନେମି। ଚୁଲ୍ ନି ଲଗାବାର୍ ତା, ପଛେ ଚୁଲ୍ ଲଗାମି, ଏଟା ଭାଜି ଭୁଜା ଦେସି ଆରୁ ଭାତ ରାନ୍ଧମି। ତ ବିନ୍ସ ଆଲୁକେ ତ ନୁନ୍ ମିର୍ଚା ସିଟି ମାରୁଛେ। ତ ଦାଏଲ୍‌କେ ଟିକେ ଓହ୍ଲେଇ ଦେସି ଆର୍ କଥା ହେମି। ବରିକେ ଭାଜି ଭାଜି କରି କଥା ହେମା। ଆରୁ ଫ୍ରେଣ୍ଡସ୍ ମାନେ, ଇ ଯେନ୍ ଆମର୍ ବିନ୍ସ ଆର୍ ଆଲୁକେ ସାଦା ତେଲ୍, ସୁରସୋ, ମିର୍ଚା ଦେଇକରି ଭାଜି ଦେମି ନ। ହେନ୍ତା କରି ଭାଜିଲେ ଭଲ୍ ଲାଗ୍ସି। ଆର୍ ଇଟା କଖାରୁ ବରିକେ ଭାଜି ଦେଇକି ରଖିଦେସି। ଆରୁ ତାପରେ ବିନ୍ସ ଆଲୁକେ ଭାଜି ଦେମି। ଆର୍ ଯେନ୍ କାନ୍ଦୁଲ ଦାଏଲ୍ ନେଇଛେଁ, ହେଟାକେ ଲେସୁନ୍ ଟିକେ ପରଜି ଦେମି। ଆର୍ ସକାଲେ ଚକେଲ୍ କରିଥିଲି, ଖାଇ ଖୁଆ ଦେଲୁ ନ। କେତନି କେତେ ଗରମ ଲାଗୁଛେ ଇହାଦେ ଇଟା। ଆର୍ ଜଲ୍ଦି ଟିକେ ରାନ୍ଧି ଦଉଛେଁ। ତାରପରେ ଏଟା ଲଞ୍ଚ କରି ସାରଲୁ, ଟିକେ ରେଷ୍ଟ ନେଲି। ଆରୁ ଏଟା 5 ବାଜି ଥିଲା, ତ ହେତେବେଲେ ଛୁଆମାନେ ବୋଇଲେ କାଣା ଖାଇମୁ ବୋଇଲେ, ତ ଏଟା ଚାହା ବନେଇଦେଲି ଆଉ ଚାହା ଚୁଡ଼ା ଖାଇଦେଲେ। ସବୁଦିନେ ଚାହା ନି ପିଅନ୍, ଯେନ୍ତା କି ସମସ୍ତଙ୍କର ଘରେ ସକାଲ ପାଇଲେ ଚାହା ବନସି, ସନ୍ଧ୍ୟା ହେଲେ ଚାହା ବନସି, ତ ନି ପିଅନ୍। ଏନ୍ତା ବିସ୍କୁଟ୍ ଚାହା ଖାଏସନ୍ କି ଚକେଲ୍ ଚାହା ଖାଏଲେ ଏନ୍ତା ଚାହା ବନେଇ ଦେସି। ଆର୍ ହେନ୍ତି ଚାହା ନି ପିଅନ୍ କିହେ, ମୁଇଁ ବି ତ ଛାଡ଼ି ଦେଇଛେଁ ଚାହା। ଆରୁ ଫ୍ରେଣ୍ଡସ୍, ଇଟା ହ୍ୟାଲୋ ଫ୍ରେଣ୍ଡସ୍, ଆରୁ ହେଟା ତ ଦେଖିଲେ ଆସ୍ଥା ଦୀକ୍ଷା ଚାହା ଚୁଡ଼ା ଖାଇଦେଲେ। ଆର୍ ଇହାଦେ ଇଟା ସନ୍ଧ୍ୟା ଟାଇମ୍, ଆଜି ରାତି ରୁଟି ରୁଟା ଇଟା ନି ହୁଏନ, ଆଜି ସିଙ୍ଗଡ଼ା ପାର୍ଟି ହେବା। ତ ଇଟା ସିଙ୍ଗଡ଼ା ଲାଗି ରେଡ଼ି କରୁଛେଁ। ଆର୍ ଦେଖୁନ୍, ଇଟା ଆଲୁ ମସଲା ବନଉଛେଁ। ଆର୍ ଚନା ସିଝେଇ ଦେଇଛେଁ, ଚନା ଝୁଲ ବନାମି। ବଏଲେ ଏଟା କାଣା କାଣା ଦଉଛେଁ ଯେ ଦେଖୁନ୍ ଆସୁନ୍। କଲା ଜିରା ଦେଇଥିତି, ନି ପାଇଲି କେନ ଅଛି ଯେ, କେନେ ରଖିଦେଇଛେଁ ତ। ବଏଲେ ଏଥିରେ କାଣା କାଣା ଦଉଛେଁ ଯେ ଆସୁନ୍ ଦେଖାମି। ଏଟା ମଇଦା ନେଇଛେ। ବାସ୍କେଟ୍ ଟିକେ ଆନ୍ ଦେଖିଆ। ଦେଖୁନ୍, ଏଟା ସୁଢ଼ା ଟିକେ ଦେଇଦେମା ଏଥିରେ ପହେଲା। ନୁନ୍ ଟିକେ ଦେମା, ତାପରେ ତେଲ୍ ଦେମା। ଖାସ୍ତା ହେଲେ ଯାକର୍ ସିଙ୍ଗଡ଼ା ଭଲ୍ ଲାଗ୍ସି। ଏଟାକେ ଭଲ୍ କରି ଟିକେ ମିକ୍ସ କର୍ମା। ଚିଟକିମା ବେଲେ ଏଟା ଯେନ୍ ତେଲ୍ ତୁଲା ନି ଦେଇଛୁଁ, ଟିକେ ଭଲ୍ କରି ମିକ୍ସ କରିଦେମା, ତାରପରେ ପାଏନ୍ ଦେମା। ଆରୁ ଦେଖୁନ୍, ଏଟା ଭଲ୍ କରି ପହେଲା ତ ମିକ୍ସ କରିଦଉଛେଁ ତେଲ୍ ସାଙ୍ଗେ। ଟିକେ ଖାସ୍ତା ହେସି, ଏନ୍ତା କରି କରି ମିକ୍ସ କରିଦେଲେ, ତାପରେ ଏଟା ପାଏନ୍ ଦେଇକରି ମୁଇଁ ଚିଟକି ଦେଲି ନ। ଆଉ ତେଲ୍ ଟିକେ ସୁଆଁଲି ଦେଇକରି ଏଟା ଥାଲି ଗୁଟେ ଢାପି ଦେଇଛେଁ। ଆର୍ ଇହାଦେ ଆଲୁ ମସଲା ବନାମି, ତ ହେଟା କଢ଼େଇ ଗରମ ହେଇଗଲା ଯେନ୍ତା, ହେଥିରେ ମୁଇଁ ତେଲ୍ ଦେଇ ଦେଇଛେଁ, ସୁରସୋ ଦେଇ ଦେଇଛେଁ। ଆରୁ ଇହାଦେ ଏଥିରେ ମୁଇଁ ଅଦା ଲେସୁନ୍‌ର ପେଷ୍ଟ ଟିକେ ଦେଇଦେମି। ଭଲ୍ କରି ଟିକେ ଭାଜିଦେମା। ତାରପରେ ଏଥିରେ ହଲ୍ଦି ଟିକେ ଦେଇଦେମି, ନୁନ୍ ଟିକେ ଦେଇଦେମି, ଆର୍ ଭଲ୍ କରି ମିକ୍ସ କରିଦେମି। ପାଏନ୍ ଟିକେ ବାକି ଦେଇ ଦଉଛେଁ, ତଲି ଲାଗିଯିବା କେନି। ତ ତାପରେ ଲାଲ୍ ମିର୍ଚ ପାଉଡର ଟିକେ ଦେଇଦେଲି, ଆଉ ଆଲୁକେ ଯେନ୍ ଚିଟକି କରି ନେଇ ରଖିଥିଲି କେଁ, ସେଟାକେ ବି ଦେଇଦେଲି। ଏଥିରେ ଗରମ ମସଲା ପାଉଡର ଟିକେ ଦେଇଦେମା, ଭଲ୍ ଲାଗ୍ସି। ତାରପରେ ଦେଖୁନ୍, ସବୁକେ ଭଲ୍ କରି ଏନ୍ତା କରି ମିକ୍ସ କରିଦଉଛେଁ। ଆଉ ଚନା ସିଝେଇକି ରଖିଥିଲି, ତ ଚନା ଦୁଇଟାକେ ବି ପକେଇଦେସି ବଏଲି, ମଟର ଚନା, ମୁଗଫଲି ଦେଲେ ବି ଭାଜିକରି ଭଲ୍ ହେସି। ତାରପରେ ଆଲୁ ମସଲା ରେଡ଼ି ହେଇଗଲା, ରଖିଦେଲି। ଆଉ କଢ଼େଇଥି ଆଲୁ ମସଲା ଟିକେ ଥିଲା ତେଲ୍, ସେଥିରେ ଯେନ୍ ଚନା ସିଝାଲାଟାକେ ଦେଇଦେଲି। ଆରୁ ପାତଲଘଣ୍ଟା, ଅଦା, ଲେସୁନ୍, ମିର୍ଚାକେ ଗ୍ରାଇଣ୍ଡିଙ୍ଗ କରି କରି ରଖିଥିଲି, ତ ସେଟାକେ ଦେଇଦେଲି। ଆରୁ ହେଟା ପାଏନ୍ ଟିକେ ଦେଇକରି ଝୋଲ୍ ବନାମା, ଚନା ଝୋଲ୍। ଦେଖୁନ୍, ଯେତ୍କି ଝୋଲ୍ ଦରକାର ସେତ୍କି ପାଏନ୍ ଦେବେ। ଆର୍ ହେଟା ନୁନ୍ ଟିକେ ଦେଇ ଦେଇଛେଁ ମୁଇଁ। ବହୁତ ବଢ଼ିଆ ଲାଗ୍ସି ଏନ୍ତା କରି କଲେ। ପାତାଲଘଣ୍ଟା ବି ତ ହେଟା ଗ୍ରାଇଣ୍ଡିଙ୍ଗ କରିଦେଇଛେଁ ବୋଇଲି, ଆଉ ଦେଇଦେଇଛେଁ। ତାରପରେ ଏଟାକେ ଫୁଟବାର୍ ଲାଗି ଛାଡ଼ିଦେମା। ଆର୍ ଦେଖୁନ୍, ବହୁତ ବଢ଼ିଆ ଫୁଟିଗଲାନ। ଏଟାକେ ଏନ୍ତା ଖାଇଲେ ବି ଚଲବା, ତଥାପି ତାର୍ ଉପରେ ଆର୍ ଥରେ ଗୁଟେ ପର୍ଝନା ପର୍ଝି ଦେମା ତେଲ୍ ସୁରସୁର। ତ ଡୁଆ ବସେଇଦେଲି, ଆଉ ତେଲ୍ ଟିକେ ଦେଇଦେମା। ମିର୍ସିଙ୍ଗା ପତର୍ ବି ଆପଣମାନେ ପସନ୍ଦ କରସନ୍ ବେଲେ ଦେଇଦେବେ, ମୁଇଁ ବି ପସନ୍ଦ କରସି, ହେଲେ ଆଜି ନି ଦିଏନ। ସାଦା ସୁରସୋ ଟିକେ ଆର୍ ତେଲ୍ ଟିକେ ଦେଇକରି ପରଜି ଦେମି। ଫୁଟିଗଲା। ଦେଖୁନ୍। ପରଜି ଦେମା। ଏନ୍ତା କରି ମୁଇଁ ଝୋଲଟା ବନେଇ ଦେଇଛେଁ, ତାପରେ ଇହାଦେ ସିଙ୍ଗଡ଼ା ବନାମା। ତ ସେ ଝୋଲ୍ ତ ଆମର୍ ରଖିଦେଲି, ହେଇଗଲା ଯେନ୍ତା। ଆରୁ ଆଲୁକେ ଦେଖୁନ୍, ହେଟା ଗୋଲ୍ ଗୋଲ୍ ସେପ୍ ଦେଇ ଦେଇଛେଁ, ଯେନ୍ ଆଲୁ ମସଲାକେ। ଆରୁ ହେଟା 12ଟା ହେଇଛେ ଆଲୁର ଗୋଲ୍ ଗୋଲ୍ ଯେନ୍ଟା। ତ ଯେନ୍ ମଇଦାକେ ଚିଟକିଥିଲି ହେଟା, ହେଟାକେ ଛଅଟା ଗୁଲା କରୁଛେଁ। ବେଲେ ଗୁଟେ ଗୁଟେ ଗୁଲାକେ ଦୁଇ ଦୁଇଟା ସିଙ୍ଗଡ଼ା ହେସି କିନି, ବେଲେ ହେଥିର୍ ଲାଗି ଠିକ୍ ହେବା। ଆଲୁ ଯଦି 12ଟା ହେଇଛେ ଗୁଲା ବେଲେ, ଏଟା ଛଅଟା ନେଇଛେଁ। ତ ଦେଖୁନ୍, ଏଟା ତେଲ୍ ଦେଇକରି ବେଲି ଦଉଛେଁ ମୁଇଁ। ବହୁତ ବଢ଼ିଆ ହେଇଥିଲା, ଅଧା ଘଣ୍ଟା ହେଇଯାଇଥିଲା ନ କିନି, ବହୁତ ବଢ଼ିଆ ସଫ୍ଟ ହେଇଥିଲା। ଆର୍ ଏନ୍ତା କରି ବେଲି ଦଉଛେଁ, ଆରୁ ହେଟା ଚକୁଥି କାଟିଦେଲି, ଆର୍ ପାଏନ୍ ଟିକେ ହେଟା ଗିନା ଗୁଟେରେ ଆନିଛେଁ, ଆଉ ଏଟା ସିଙ୍ଗଡ଼ାର ସେପ୍ ଦେଇ ଦଉଛେଁ। ଦେଖୁନ୍, ଗୁଟେ ଗୁଟେ ଗୁଲାକେ ଭରି ଦଉଛେଁ, ଆଉ ଏନ୍ତା ସାଇଡ୍ ସାଇଡ୍ ହେଟା ବନ୍ଦ କରି ଦଉଛେଁ। ଆର୍ ଟିକେ ହେଟା ବେଲି ଦେସି ମୁଇଁ। ପାଏନ୍ ଟିକେ ଦେଇଦେଲେ ଲଟକି ଯାଏସି କିନି, ତ ହେଥିର୍ ଲାଗି ହେଟା ଦେଇ ଦଉଛେଁ। ଆଉ ସବୁକେ ଏନ୍ତା କରି ମୁଇଁ ସେପ୍ ଦେଇ ଦେଇଛେଁ। ଏଟା ଆମର୍ ତେଲ୍ ଟିକେ ଗରମ ହେଇଗଲାନ, ବେଶୀ ଗରମ ହେଇଗଲେ ଭଲ୍ ନି ହୁଏ ସିଙ୍ଗଡ଼ା। ତ ଦେଖୁନ୍, ଏଟା ସବୁ ବନେଇ ଦେଲିନ ଏନ୍ତା କରି। ତ ଏଟାକେ ଦେଇଦେମା। ପୁରା ଧିମି ଆଞ୍ଚରେ ଦେମା। ଆରୁ ସିଙ୍ଗଡ଼ାର ସେପ୍ ଟିକେ ଟିକେ ବଡ଼ ବଡ଼ କରିଦେଇଛେଁ, କେତେ ଛୋଟ୍ ଛୋଟ୍‌ଟା କି ଖେଲୁଥିମି ବୋଇଲି, ତ ଟିକେ ବଡ଼ ସାଇଜ୍ କରିଦେଇଛେଁ। ଆଉ ଦେଖୁନ୍, ବହୁତ ବଢ଼ିଆ ଏଇଟା ସିଝୁଛେ, କ୍ରିସ୍ପି ବନସି ଧିମି ଆଞ୍ଚରେ ବନାଲେ। ତ କେତନି କେତେ ବଢ଼ିଆ ହେଇଛେ ଦେଖୁନ୍, ସିଙ୍ଗଡ଼ାର ସେପ୍ ବି ବହୁତ ଭଲ୍ ହେଇଛେ। ଆର୍ ଏଇଟା ଗୁଟେ ସାଇଡ୍ ହେଲା ପରେ ଚାମଚ ଗୁଟେରେ ଉଲଟେଇ ଦଉଛେଁ। ଦେଖୁନ୍, ଏଟାକେ ଟିକେ ଟିକେ ଲେହେଟେଇ ଦେମା ଆର୍ ଥରେ। ଲେଟ୍ ଲାଗ୍ସି ଫ୍ରେଣ୍ଡସ୍ ମାନେ ସିଙ୍ଗଡ଼ା ହେବାର୍ ଲାଗି। ହିନ୍ଦୀରେ ତ ସମୋସା ବି ବୋଲସନ୍। ଏନ୍ତା କରି ଏଟା ସବୁ ଛାନମି, ବହୁତ ଲେଟ୍ ଲାଗ୍ବା ଟିକେ। ବେଶୀ ବଡ଼ ବଡ଼ ହେଇଛେ, ତେଲ୍ ଟିକେ କମ୍ ହେଇଛେ, ଆର୍ ଟିକେ ତେଲ୍ ଦେଇଥିଲେ ଠିକ୍ ହେଇଥିତା। ହେଲେ ଏତ୍କି ତେଲ୍ ଥି ବି କରିଦେମା ନ, ଉଲ୍ଟେ ଉଲ୍ଟେ କରି। ଭିତରର ଆଲୁ ତ ଆଗରୁ ସିଝିଛେ, ମସଲା ବି କଷିଛୁଁ, ଖାଲି ଉପର ଟିକେ ଖାସ୍ତା କରବାର ଅଛେ ଆମକୁ। ଆମର୍ ସିଙ୍ଗଡ଼ାଟା ହେଇଗଲାନ, ତ ଏଟାକେ କାଢ଼ିଦେମା ଇହାଦେ। ତାପରେ ଦେଖୁନ୍, ଏନ୍ତା କରି ସିଙ୍ଗଡ଼ାକେ ସବୁ ଛାନିଦେମି ଇହାଦେ। ଆମର୍ ସିଙ୍ଗଡ଼ା ସବୁ ଛାନିଦେଲିନ, ଏଟା ଲାଷ୍ଟଟା ଏଟା ବସେଇଛେଁ। ଆରୁ ଘରେ କମ୍ ଟାଇମ୍ ଭିତରେ ବହୁତ ବଢ଼ିଆ ସିଙ୍ଗଡ଼ା ହେଇଗଲା ଫ୍ରେଣ୍ଡସ୍ ମାନେ, ବହୁତ ଟେଷ୍ଟିଟା। ଚନା ଝୋଲ୍। ଆରୁ ଆମର୍ ସିଙ୍ଗଡ଼ା କେନ୍ତା ବନିଛେ ଯେ କମେଣ୍ଟ ବକ୍ସରେ କହେବେ ଫ୍ରେଣ୍ଡସ୍ ମାନେ। ଦେଖୁନ୍, ଆମର୍ ସିଙ୍ଗଡ଼ା ଭୁଜା ସବୁ ରେଡ଼ି ହେଇଗଲା। ଇହାଦେ ଖାଏମା। ଏଇଟା ଆମର୍ ଚନା ଝୋଲ୍ କେନ୍ତା ହେଇଛେ ଦେଖୁନ୍। ଦୀକ୍ଷା ଖୁସି ଅଛେ ବହୁତ ନା? ସିଙ୍ଗଡ଼ା ଖାଇବା ବହୁତ ଦିନ ପରେ, ବେଲେ ଆମେ ବାହାରର୍ ଘିନଲାଟା ନି ଖାଏମାର୍ ନା? ହଁ। ହେଥିର୍ ଲାଗି ଘରେ ବନେଇ ଦେସି ବୋଇଲି। ବସ୍, ଆସ୍ତା। ଯେ ଯେତେ ଖାଇବେ, ଖାଇତେ ଯିମା। ଆରୁ କିଛି। ଗରମ ଅଛେ ନା? ବହୁତ ଗରମ ଅଛେ। ସେଟା ଖୁଲମା। ଚାମଚରେ କରସି। ରହ, ରହ। ଖାସ୍ତା ହେଇଛେ, ଦେଖେଇ ଦଉଁ ଟିକେ ଫ୍ରେଣ୍ଡସ୍ ମାନଙ୍କୁ। ଆର୍ ଗୁଟେ କେ ବି ଦେଖେଇ ଦଉଛେଁ ଖୁଲି କରି। ଦେଖୁନ୍, ମସ୍ତ ହେଇଛେ ସିଙ୍ଗଡ଼ା। ଟେଷ୍ଟି ଦିଶୁଛେ। ତ ମୁଇଁ ଟେଷ୍ଟ ଟିକେ କରସି ସିଙ୍ଗଡ଼ା। ମୋର୍ ଫ୍ରେଣ୍ଡସ୍ ମାନଙ୍କର ଲାଗି। ବହୁତ ଗରମ। ଭୁଜା ଖା। ବହୁତ ହି ଟେଷ୍ଟି। ଗରମ ଅଛେ, ଦେଖିକି ଖା। ବଢ଼ିଆ ଲାଗୁଛେ। କେନ୍ତା ଲାଗୁଛେ? ସିଙ୍ଗଡ଼ା ବହୁତ, ବହୁତ, ବହୁତ ଟେଷ୍ଟି ବନିଛେ ନା? ହଁ। ଭୁଜା ସାଙ୍ଗେ ସିଙ୍ଗଡ଼ା ବହୁତ ଟେଷ୍ଟି। ଆଜ୍ ଦୀକ୍ଷା ଚାହା ଚୁଡ଼ା ଖାଇଥିଲି, ଆର୍ ଆଜ୍ଞା ଗୁରସ୍ ଭୁଜା ଦୁଇଟା ଖାଇଥିଲେ, ଆରୁ ମୁଇଁ ଗ୍ଲୁକୋଜ୍ ପାନି ଟିକେ ପିଇଥିଲି। ଆଉ କିଛି ନି ଖାଇଥିଲି ସନ୍ଧ୍ୟା ବେଲେ। ଜାଣା ବେଲାକେ ଯେନ୍ ଭାତ ଖାଇଥିଲି ନ। ବହୁତ ଗରମ ଅଛେ, ଦେଖିକରି ନେ। ଇଟା ମୁଇଁ ଖାଉଥିଲି ଆର୍ ଗରମ ଲାଗଲା ତ ବାରି ଆଡ଼କେ ପଲେଇ ଆଇଛେଁ। ଆଜ୍ଞା ଅନଲାଇନ୍ କ୍ଲାସ୍ କରୁଥିଲେ ଇଟା, ତ ପାଖେ ବସିଛେଁ। That is national development, not economic, not social development. Country is higher income curve, more developed. Total income of the country divided by its population is called per capita income. Proportion of the literacy, that is called literacy rate. Which age group? That is 14 to 15. ତ ଆଜ୍ଞା ହେଟା କ୍ଲାସ୍ ସରଲେ ଜାକର୍ ମୁଇଁ ଖାଇମି ବୋଇଲେ, ତ ଆମେ ତିନି ମା ଛୁଆ ଖାଇଦେଲୁ। ଆର୍ ଆଜିର ଭିଡ଼ିଓକେ ମୁଇଁ ଏଣ୍ଡ କରଛେଁ, ଫେର୍ ନେକ୍ସଟ ଭିଡ଼ିଓରେ ଦେଖା ହେମା, ବାଏ।